ହେଲୋ, ସବକୁ ମୋର୍ ଜୁହାର। କେନ୍ତା ଅଛନ୍ ସମସ୍ତେ? ଏବେ ଇଟା ମୁଇଁ ବିରି ଚାଉଲ ଚକଲି ଟିକେ ରେଡି କରୁଛେଁ ଛୁଆମାନଙ୍କର ସ୍କୁଲ ଟିଫିନ୍ ଲାଗି। ଏବେ ତାଙ୍କୁ ଏବେ ନାସ୍ତା କରାମି। କଷ୍ଟର୍ଡ ଆପଲ୍ ଟିକେ ତାଙ୍କୁ ଖୋଉଥିଲି। ଆଉ ଏବେ ମୁଇଁ ପଲେଇ ଆସିଲି କିଚେନ୍। ଏବେ ଆପଲ୍ଟା କାଟବି। ଆପଲ୍ଟା କାଣା କି ସ୍କୁଲ ଟିଫିନ୍ରେ ଦେଲେ ଟିକେ ଜ୍ୟାଦା ଟାଇମ୍ ତକ୍ ରହି ନାଇଁ ପାରେ, ତ କଲା ହେଇଯାଏସି। ତ କାଣା କରବି, ଗୋଟେ ବଲ୍ରେ ନର୍ମାଲ୍ ପାଣି ନେଇକିରି ସେନେ ନମକ ଟିକେ ଦେଇଦେବି ଆଉ ଆପଲ୍ଟା 1 ମିନିଟ୍ ଲାଗି ଛାଡ଼ିଦେବି। ଦେଖିବେ, ଆରାମସେ 3-4 ଘଣ୍ଟା ଆପଲ୍ଟା ରହିଯିବା। ତ ଏବେ ଏଇଟା ମୁଇଁ ଛୁଆମାନଙ୍କର ଲାଗି ସ୍କୁଲ ଟିଫିନ୍ ରେଡି କରୁଛେଁ। ଗୋଟେ ବନାନା କାଟିକିରି ଦେଇଦେମି, ସେନେ ହିଙ୍ଗୁ ଟିକେ ପକେଇଦେମା। ଆଉ ଗୋଟେ ଚକୋଲେଟ୍ ଦେଇଦେବି। ଆଉ ଟିଫିନ୍ଟା ଏବେ ରେଡି ହେଇଗଲା। ଆଉ ଏବେ ଏଇଟା ମୋର୍ ଛୁଆମାନେ ଯାଉଛନ୍ ସ୍କୁଲ। ମୋର୍ ଭିଡ଼ିଓ ଯଦି ଆପଣଙ୍କୁ ଭଲ ଲାଗିଲେ, please like, share and subscribe.